ଆମକୁ କା ଏନ୍ତି ନୂଆ ଡିଜାଇନ ନେ ବମୁରକଟା ଘିଚବା ବୋଲି ମୁଇଁ କେବେ ଭାବି ନାଇଁ। ତା ପଛେ ପରେ ଭାବଲି। Hello guys, welcome to my mini vlog. ଜୟ ମା ସମଲେଇ। ଆଜ୍ ଉଠିକରି ଦେଖିଲି ଯେ ସୂର୍ଯ୍ୟ ପଶ୍ଚିମ ଦିଗନେ ଉଦୟ ହେଇଛେ। କାଏଁ ଯେ କି ଆମର୍ ସାନ୍‌ଟା ଉଠିକରି ପାଠ ପଢୁ। କାଏଁ ଯେ କି ବାକି ଦିନେ ଉଠିକରି ଦର୍ପଣ ଦେଖୁଥିସି। ଦର୍ପଣ ବେଲେ ବୁଝି ପକାବ। आप कहाँ थे ज्ञानी बाबा? ରାତି ବର୍ଷା ହେଲା ଯେ ଗାଡ଼ିରେ ବି ଟିକେ ଟିକେ ପାନି ପଡ଼ି ଯାଇଛେ। ଏବେ ଯିମା ଆମେ ଖେତ୍‌କେ, ଆଜ୍ କଟା ବେଟି ଆଙ୍କ ଉଠଲା ସକାଲୁ ଡାକି ଆସିଛେ। ଯିବା ରାସ୍ତାରେ କେତେ କାଦୋ ଦେଖୁଛ ତ, ଖେତ୍ ଖଲା ଗଲେ ଏନ୍ତା ନା, ଗାଡ଼ି ବି କାଦୋ, ମାନେ ବି କାଦୋ, ରାସ୍ତା ବି କାଦୋ। ଇଟା ଆମର୍ ଖେତ୍ ଆଡ଼ର୍ ବନ୍ଧ। ଇ ପାଖେ ଗାଡ଼ିକେ ରଖିଦିମୁ। ଫିର୍ ଆଙ୍କ ବାପ ପଛ୍ ଚାଲଲି, ମୁଇଁ ଡୁଲି ଭିତର୍। ବର୍ଷା ଦିନେ ହିରେ ଫାରେ ଯିବାଟା ତମେ କମ୍ ଭାବଲ କେଁ? ଗୋଡ଼ ଲେହେଟି ଯିବା, ସିଧା ପାରାଲିସ୍ ଘିଚି ଦା। ଫାଇନାଲି ଆମର୍ ଲକ୍ଷ୍ୟସ୍ଥଲକେ ପହଞ୍ଚିଗନୁ, ଡୁଲି ଭିତର୍। ଡୁଲିକେ ପହଞ୍ଚୁ ଧାପୁନ୍ ପତକାକେ ଟିକେ କରିଦିଅ ସେଲୁଟ୍। ବେଲେ ଇଟା ଆମର୍ ଡୁଲି। ବଘ୍ ମାନେ ଏସନ୍ ଡରିକରି ପଲାମେ ବୋଲିକରି ପତକା ଲଗେଇଛୁଁ, ବାରୁନ୍ ପତକା। Oh my God! Wow! ଫିର୍ ଆମର୍ ଡୁଲି ଭିତରର୍ ବମୁର୍ କଟା ଫିକବାର୍ ଥିସି, ଇଟା ଆଙ୍କ କା ନୂଆ ଷ୍ଟାଇଲ୍ ନେ ଘିଚୁଛେ ବଡ଼ ବଡ଼ଟାକେ। ସେ କଟା ଘିତେଲ୍ ଯାଉଥିସି, ମୁଇଁ କଟା ପଛଆଡୁ ବେଡ଼ତେଲ୍ ଯାଏସି। କାମକେ ଦେଖିକରି ଇନ୍ଦ୍ର ଭଗବାନ ଖୁସି କରି ଛତା ଟେକ ବୋଲସନ୍। ତମେ ତ କେବେ ଦେଖି ନି ଥିବ ବମୁର୍ କଟା, ଦେଖ ଇହାଦେ। ବାକି ଲୋକ୍ ହେନ୍ତି ବୋଲସନ୍, ଖାଲି ମୁଇଁ ମଜାକ୍ କଲି। ଡୁଲି ସବ୍ କଟା ବେଟି କରି ଏବେ ଆମେ ବାହାରମୁ ଘରକେ। ଆଜିର ଭିଡିଓ ଏତ୍କି ଥିଲା, ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦେବ। ଏବେ ଆମେ ଚାଲନୁ ଘର୍।